ଆଜି ମୁଇଁ ନେଇକରି ଆସିଛେଁ ଚାଉଲ୍ ପାପଡ଼ର ରେସିପି। ଭିଡିଓରେ ଆପଣ ଦେଖିପାରୁଥିବେ ପାପଡ଼ କେତେ ପତଲା ହେଇଛେ। ମାର୍କେଟରେ ମିଲୁଥିବା ପାପଡ଼ରୁ 100 ଗୁଣା ଟେଷ୍ଟି ଲାଗ୍ବା, ଆପଣ ଯଦି ମୋର୍ ଭିଡିଓକେ ଦେଖିକରି ଯଦି ବନାବେ ହେଲେ। ଆଉ ଇନେ ଦେଖିପାରୁଥିବେ ପାପଡ଼ ଆମର କେତେ କ୍ରିସ୍ପି। ଆପଣ ଯଦି ଇ ପାପଡ଼କେ ଥରେ ବନାବାର ଜାଣିଯିବେ ନା, କେବେ ବି ଆପଣ ମାର୍କେଟରୁ କିଣି କରି ନି ଖାନ୍। ବହୁତ ବଢ଼ିଆ ଭାବେ ପରଫେକ୍ଟ ତରିକାରେ ମୁଇଁ ଆଜି ବତାବି ପାପଡ଼ କେନ୍ତା ବନାଯିସି ଯେ, ଆଉ ବିନା ଖରାରେ ଶୁଖେଇ କରି ଆମେ କେନ୍ତା ପାପଡ଼ଟା ବନେଇ ପାରମା। ଇନେ ଦେଖିପାରୁଥିବେ, ମୁଇଁ ବିନା ଖରାରେ ମୁଇଁ ଆପଣକେ ପାପଡ଼କେ ଶୁଖାବାର ବି ବତାବି। ଭିଡିଓକେ ଫୁଲ୍ ୱାଚ୍ କରବେ, ଭିଡିଓ ଭଲ୍ ଲାଗ୍ବା ବେଲେ ଭିଡିଓକେ ଲାଇକ୍ କରିଦେବେ, ଆଉ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ, ଆଉ ସାଇଡରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ତାକି ମୋର୍ ନୂଆ ଭିଡିଓର ନୋଟିଫିକେସନ୍ ଆପଣଙ୍କର ପାଖକେ ପହଞ୍ଚି ଯିବା। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ତ ଇନେ ଦେଖିପାରୁଥିବେ, ମୁଇଁ 1.5 କପ୍ ଚାଉଲକେ ମୁଇଁ ରାତିରୁ ଭିଜେଇ କରି ରଖିଦେଇଥିଲି। ଆପଣ 4ରୁ 5 ଘଣ୍ଟା ବି ଭିଜେଇ କରି ରଖିଦେବେ ନା, ସେଟା ବହୁତ ବଢ଼ିଆ ଭାବେ ବତରି ଯିବା। ଇନେ ଆପଣ ଦେଖିପାରୁଥିବେ, ମୁଇଁ ଗୋଟେ ମେଜରିଂ କପ୍‌ଟେ ନେଇଛେ। ମେଜରିଂ କପ୍‌ରେ ମୁଇଁ 1.5 କପ୍ ମୁଇଁ ଚାଉଲ ଏଥିରେ ଦେଇକରି ବତରେଇଥିଲି। ଯଦି ଇନେ ମେଜରିଂ କପ୍ ନି ଥିବା, ତ ଆପଣ ଇ ଟାଇପର ଗୋଟେ ଗିନାଟେ ବି ନେଇ ପାରବେ, ୟା ତ ଆପଣ କେନ୍ସି ବି ଗ୍ଲାସ ଗୋଟେ ବି ସେଟ୍ କରି ନେବେ। ଆଉ ସେଇ ଗିନା ବା ଗ୍ଲାସରେ ଆପଣ ମାପି କରି ଚାଉଲଟାକେ ଆପଣ ବତରେଇ ପାରବେ। ତ ଇନେ ଦେଖିପାରୁଥିବେ, ମୁଇଁ ଗୋଟେ ଗ୍ରାଇଣ୍ଡର ଜାରଟେ ନେଇଛେ। ଚାଉଲ ଭଲ ଭାବେ ବତରି ଯାଇଛେ। ବତରି ଗଲା ପରେ ଆପଣ ଭଲ ଭାବେ ଟିକେ ଧୁଇ ଦେବେ। ଧୁଇ ସାରିଲା ପରେ ଛାନି କରି ଆପଣ ଚାଉଲଟାକେ ଜାରରେ ଦେଇଦେବେ। ଦେଇ ସାରିଲା ପରେ ଇନେ ଆପଣ ଦେଖିପାରୁଥିବେ, ମୁଇଁ 1 କପ୍ ମୁଇଁ ପାଣି ନେଇଛେ, କିନ୍ତୁ 1ରୁ 2 ଚାମଚ ମୁଇଁ ପାଣି ଦେବି। ପାଣିକେ ଦେଇ ସାରିଲା ପରେ ଆମେ ତାକେ ଚିକନ କରି କରି ଆମେ ପିସି କରି ଆନି ଆସମା। ଇନେ ଚାଉଲଟାକେ ମୁଇଁ ପିସି କରି ଆନି ଆଇଛେ, ଆଉ ଭଲ ଭାବେ ଚିକନ କରି କରି ପିସିଛେ। ବହୁତ ବଢ଼ିଆ ଭାବେ ବନସି ଯଦି ଚିକନ ହେଇଥିବା ଚାଉଲର ବେଟରଟା ହେଲେ। ଏବେ ଗୋଟେ ବାଉଲରେ ମୁଇଁ ଟ୍ରାନ୍ସଫର କରିଦେବି ଆମର ବେଟରକେ। ଏବେ ସେଇ ଜାରରେ ମୁଇଁ 1.5 କପ୍ ପାନି ଦେଇଛେ। ପାନି ଦେଇକରି ଭଲ ଭାବେ ଗୋଲେଇ ସାରିଲା ପରେ ବେଟରରେ ଦେଇ ଦେଇଛେ। ଏବେ ଗୋଟେ ଚାମଚର ହେଲ୍ପରେ ତାକେ ଭଲ ଭାବେ ଆମେ ଗୋଲେଇ ନେମା। ଆଉ ଇନେ ଆପଣ ଦେଖିପାରୁଥିବେ ବେଟରର କନସିଷ୍ଟେନ୍ସି। ବେଶୀ ପତଲା ନି କରବେ, ପୁରା ପରଫେକ୍ଟ ମାପ ଏ। ଯେତ୍କି ଆପଣ ଚାଉଲ ନେଇଥିବେ, ସେତ୍କି ଆପଣ ପାଣି ଦେବେ। ଇନେ ମୁଇଁ 1.5 କପ୍ ଚାଉଲ ନେଇଥିଲି, ତ 1.5 କପ୍ ମୁଇଁ ପାଣି ଦେଇଛେ। ତ ଇନେ ଗୋଲେଇ ସାରିଲା ପରେ ଆପଣ ଦେଖିପାରୁଥିବେ ବେଟରର କନସିଷ୍ଟେନ୍ସି। ଆପଣ ଗୋଟେ ଚାମଚର ପଛଆଡ଼େ ଆପଣ ଦେଖିନେବେ, ପୁରା ପତଲା କୋଟ ହଉଥିବା, ତ ଆପଣ ଜାଣିନେବେ ବେଟର ଆମର ପୁରା ପରଫେକ୍ଟ ବନିଛେ। ତ ଏଥିରେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି। ଆଉ ଇନେ ମୁଇଁ 1 ଚାମଚ ମୁଇଁ ଜିରା ନଉଛେ, ଗୋଟା ଜିରା। ସେଥିରେ ଚିଲି ଫ୍ଲେକ୍ସ ଦେଇଦେବି। ଯଦି ଆପଣ ଛୁଆମାନଙ୍କର ଲାଗି ବି ବନଉଥିବେ, ଚିଲି ଫ୍ଲେକ୍ସକେ ଆପଣ ସ୍କିପ୍ ବି କରିପାରବେ। ଚିଲି ଫ୍ଲେକ୍ସକେ ଦେଲା ପରେ ଆମେ ଏଥିରେ ଦେଇଦେମା ଧଲା ରାଶି 1 ଚାମଚ। ବହୁତ ବଢ଼ିଆ କ୍ରିସ୍ପି ହେସି, ବହୁତ ଟେଷ୍ଟି ବି ଲାଗ୍ସି। ଏବେ ଦେଇଦେମା ହାଫ୍ ଚାମଚ ଆମେ କଲା ଜିରା। କଲା ଜିରା ଦେଲେ ବି ବହୁତ ବଢ଼ିଆ ଫ୍ଲେଭର ଆନସି ଆମର୍ ପାପଡ଼ରେ। ତ ଇନେ ଦେଖିପାରୁଥିବେ, କଲା ଜିରା ହାଫ୍ ଚାମଚ ମୁଇଁ ଦେଇ ଦେଇଛେଁ। ଏବେ ତାକେ ଆମେ ଭଲ ଭାବେ ଗୋଲେଇ ନେମା। ପାପଡ଼ ବନାବାର ବହୁତ ଆସାନ ଏ, ଯଦି ଆପଣ ପରଫେକ୍ଟ ମାପ ଯଦି ଜାନିଥିବେ ନା, ତ ଆପଣ ଘରେ ବି ଆପଣ ପାପଡ଼ ପୁରା ପରଫେକ୍ଟ ତରିକାରେ ବନେଇ କରି ରେଡି କରିପାରବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଗୋଲେଇ ଦେଇଛେଁ। ଏବେ ଇଟା ପାପଡ଼ ବନାବାର ଲାଗି ପୁରା ଭାବେ ରେଡି ଅଛେ। ଏବେ ଆମେ ଯେନ୍ଥିରେ ପାପଡ଼ଟା ବନାମା, ସେଟାକେ ଆମେ ସେଟ୍ କରି ନେମା। ତ ଇନେ ମୁଇଁ ଗୁଟେ ଷ୍ଟିଲ୍ ପ୍ଲେଟଟେ ନେଇଛେଁ। ଇନେ ଆପଣ ପ୍ଲେଟର ସାଇଜଟା ଆପଣ ଛୋଟ ବଡ଼ କେନ୍ସିଟା ବି ନେଇ ପାରବେ। ଇନେ ଦେଖିପାରୁଥିବେ, ମୁଇଁ ମିଡିୟମ ସାଇଜର ନେଇଛେଁ, କିନ୍ତୁ ତଲଟା ପୁରା ଭାବେ ରାଉଣ୍ଡ ହେବାର କଥା, ସେଟା ପରଫେକ୍ଟ ବନସି ଆମର ପାପଡ଼ଟା। ଆଉ ଯଦି ଷ୍ଟିଲ୍ ପ୍ଲେଟ ନି ଥିବା, ତ ଆପଣ କେନ୍ସି ବି ଗୋଟେ ଟିଫିନର କଭର ବି ନେଇ ପାରବେ। ମୁଇଁ ଆପଣକେ ଯେନ୍ତା ଭିଡିଓରେ ଦେଖଉଛେ, ଏଇଟା ଗୋଟେ ଘି ଡବାର କଭରଟା। ଯଦି ଆପଣ ଛୋଟ ଛୋଟ ପାପଡ଼ ଯଦି ବନାବାର ଲାଗି ଚାହୁଁଛନ୍, ତ ଆପଣ ଇ ଟିନ୍ ଡବାରେ ଆପଣ ବନେଇ କରି ରେଡି କରିପାରବେ। କିନ୍ତୁ ମୁଇଁ ପ୍ଲେଟରେ ବନାବି, ମତେ ଟିକେ ବଡ଼ ସାଇଜର ଦରକାର। ତ ଇନେ ଦେଖିପାରୁଥିବେ, ମୁଇଁ ପ୍ଲେଟଟାକେ ନେଇ ଯାଇଛେ। ସେଥିରେ ଆମେ ରିଫାଇନ ତେଲ ଦେଇଦେମା ଦୁଇ ଡ୍ରପ୍, ଆଉ ଗୋଟେ ଟିସୁ ପେପରଟେ ନେଇଯିମା, ଆଉ ତେଲକେ ଚାରିଆଡ଼େ ଆମେ ଘଷି ଦେମା। ଏଥିରେ ବେଶୀ ତେଲ ଆମକେ ନି ଲାଗେ, ହାଲକା ମାନେ 1ରୁ 2 ଡ୍ରପ୍ ଆପଣ ତେଲ ଦେଇଦେବେ, ଆଉ ତାକେ ଭଲ ଭାବେ ଗୋଟେ କପଡ଼ା ହଉ ୟା ତ ଟିସୁ ପେପରରେ ଆପଣ ପୋଛି ନେବେ। ତେଲକେ ପୋଛି ସାରିଲା ପରେ ବେଟରରୁ ଆମେ 2 ଚାମଚ ଆମେ ପ୍ଲେଟରେ ଦେମା। କିନ୍ତୁ ବେଟରକେ ଦେବାର ଆଗରୁ ଆପଣ ଟିକେ ବେଟରକେ ଭଲ ଭାବେ ଗୋଲେଇ ନେବେ, କାଏଁଯେ କି ଚାଉର ବେଟରରେ ସେଟା ତଲେ ବସି ଯିସି। ତ ଇନେ ଆପଣ 2 ଚାମଚ ହିଁ ଦେବେ, ତାରନୁ ବେଶୀ ଆପଣ ନି ଦେବେ, ନହେଲେ ମୋଟା ହେଇଯିବା। ଇନେ ଆପଣ ଗୋଟେ କଥାଟେ ଜାଣିନଉନ୍, ବେଟରକେ ଯଦି ଆପଣ ବେଶୀ ଇନେ ଦେଇ ଦଉଛନ୍, ତ ଆମର ଯେନ୍ ପାପଡ଼ ବନବା ସେଟା କ୍ରେକ୍ ହେଇଯିବା, ଫାଟିଯିବା। ଆଉ ଯଦି ପତଲା ବି ବେଟର କରୁଛନ୍, ତ ସେଟା ବି ଫାଟିଯିବା। ତ ଇନେ ଆପଣ 2 ଚାମଚ ହିଁ ଆପଣ ବେଟରକେ ଦେବେ ଆଉ ଚାରିଆଡ଼େ ଟିକେ ବୁଲେଇ ନେବେ, ସେଟା ରାଉଣ୍ଡ ସେପ୍ ଆସିଯିବା। ତ ଇନେ ଦେଖିପାରୁଥିବେ, ଗୋଟେ ପ୍ଲେଟରେ ଆମର ରେଡି ହେଇଯାଇଛେ। ଏବେ ମୁଇଁ ଆଉ ଗୋଟେ ପ୍ଲେଟରେ ଆପଣକେ ଦେଖାବି ବନେଇ କରି। ଇନେ ମୁଇଁ ଆଉ ଗୋଟେ ସେମ୍ ପ୍ଲେଟଟେ ନେଇଯାଇଛେ, ସେଥିରେ ତେଲ ଦେଇକରି ମୁଇଁ ଭଲ ଭାବେ ଟିସୁ ପେପରରେ ପୋଛି ଦେଇଥିଲି। ଏବେ ସେଥିରେ ଆମେ 2 ଚାମଚ ଆମେ ବେଟର ଦେଇଦେମା। ଆପଣ ଇନେ ଦୁଇଟା ପ୍ଲେଟକେ ସବୁବେଲେ ରେଡି କରି କରି ରଖିଥିବେ ବେଟର ଦେଇକରି, କାଏଁଯେ କି ଗୋଟେ ପ୍ଲେଟ ପ୍ଲେଟ୍‌କେ ଆମେ ଯେତେବେଲେ ଷ୍ଟିମ୍ ଦେମା, ତ ଆର ପ୍ଲେଟ୍ ବି ରେଡି ଥିବା ଷ୍ଟିମ୍ ହେବାର୍ ଲାଗି। ତ ଇନେ ସେକେଣ୍ଡ ପ୍ଲେଟ୍‌କେ ବି ରେଡି କରିକରି ରଖିଦେଇଛେଁ ଷ୍ଟିମ୍ ହେବାର୍ ଲାଗି। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ତ ଇନେ କଢ଼େଇଟେ ବସେଇ ଦେଇଛେଁ ଗ୍ୟାସ୍‌ରେ, ଆଉ ସେଥିରେ ମୁଇଁ 1.5 ଗ୍ଲାସ୍ ପାନି ଦେଇ ଦେଇଛେଁ ଗରମ ହେବାର୍ ଲାଗି। ଆଉ ଗୋଟେ ରିଙ୍ଗଟେ ବି ତଲେ ଦେଇ ଦେଇଛେଁ, ଉପରେ ଗୋଟେ ଜାଲି ବାଲା ପ୍ଲେଟ୍‌ଟେ ଦେଇ ଦେଇଛେଁ। ଆପଣ କେନ୍ସି ବି ଗୋଟେ ପ୍ଲେନ୍ ବାଲା ପ୍ଲେଟ୍‌ଟେ ବି ଆପଣ ନେଇ ପାରବେ। ଇନେ ପାନିକେ ଆମେ ଭଲ୍ ଭାବେ ଗରମ ହେବାର୍ ଲାଗି ଦେମା। ଯେତେବେଲେ ଭଲ୍ ଭାବେ ଗରମ ହେଇଯିବା, ଆମେ ଯେନ୍ ବେଟରର ପ୍ଲେଟ୍ ରଖିଥିଲା, ସେଟାକେ ଏଇଥିରେ ଦେମା। ଏବେ ଇନେ ପାନିଟା ଭଲ୍ ଭାବେ ଗରମ ହେଲା ପରେ ଆମେ ବେଟରର ପ୍ଲେଟ୍‌ଟାକେ ଆମେ କଢ଼େଇରେ ଦେଇଦେମା। ପ୍ଲେଟ୍‌କେ ଦେଇ ସାରିଲା ପରେ ଆମେ କଭର କରିଦେମା ଆଉ ଗ୍ୟାସ୍‌ର ଆଁଚଟାକେ ଆମେ ହାଇରେ ରଖିଦେମା। ଆମେ ସବୁ ପାପଡ଼ଟାକେ ଆମେ ହାଇ ଫ୍ଲେମ୍‌ରେ ହିଁ ବନାମା, ବହୁତ ବଢ଼ିଆ ଭଲ୍ ଭାବେ ବନସି, କେବେ ବି କ୍ରେକ୍ ନି ହୁଏ। ଆଉ ଯଦି ଆପଣ ଗ୍ୟାସ୍‌ର ଆଁଚଟାକେ ଲୋ ରଖୁଛନ୍ ୟା ତ ଆପଣ ମିଡିୟମରେ ରଖୁଛନ୍, ତ ଆମର ଯେନ୍ ବେଟର ଅଛି ସେଟା ଭଲ୍ ଭାବେ ସିଝି ନି ପାରେ। ତ ଇଟାକେ ସିଝବାର୍ ଲାଗି କମ୍ ଟାଇମ୍ ଲାଗ୍ସି, କିଛି ସେକେଣ୍ଡ ୟା ତ 1 ମିନିଟ୍ ଲାଗ୍ସି ଇଟାକେ ସିଝବାର୍ ଲାଗି। 1 ମିନିଟ୍ ପରେ ଇଟା ଦେଖିପାରୁଥିବେ କେତେ ପରଫେକ୍ଟ ସିଝି ଯାଇଛେ। ଏବେ ଆମେ ଆଉ ଗୋଟେ ଯେନ୍ ପ୍ଲେଟ୍ ଆମେ ରେଡି କରି କରି ରଖିଥିଲା, ସେଟାକେ ଆମେ ଏଥିରେ ଦେଇଦେମା। ତ ଇନେ ଦେଖିପାରୁଥିବେ, ମୁଇଁ କଭର କରିଦେଇଛେଁ। ଏବେ ଆମେ ଯେନ୍ ବାହାର କରିଥିଲା ଆମର ପାପଡ଼ଟା, ସେଟାକେ ମୁଇଁ କାଢ଼ି କରି ଆପଣକେ ମୁଇଁ ଦେଖଉଛେଁ। ଆପଣ ଇନେ ଦେଖିପାରୁଥିବେ, ପାପଡ଼ ଆମର ପୁରା ଭାବେ ପରଫେକ୍ଟ ବନିଛେ। ଏବେ ଆମେ ଗୋଟେ ଚାମୁଚଟେ ନେଇଯିମା, ୟା ତ ଆପଣ ନାଇଫ୍ ଗୋଟେରେ ବି ଆପଣ ଏଟାକେ ବାହାର କରିପାରବେ ବହୁତ ଆସାନୀ ସେ। ଇନେ ଦେଖିପାରୁଥିବେ, ଚାମୁଚର ପଛ୍ ଆଡ଼େ ମୁଇଁ ଟିକେ ହାଲକା ମୁଇଁ ଛଡ଼େଇ ଦଉଛେଁ, ତାକି ଆସାନୀ ସେ ସେଟା ବାହାରି ଯିବା। ଟିକେ ହାଲକା ଛଡ଼େଇ ଦେଲା ପରେ ଆପଣ ହାତରେ ଆପଣ ଜଷ୍ଟ ଆପଣ ଟିକେ କାଢ଼ିଦେବେ, ଉପର ଆଡ଼େ ଉଠେଇଦେବେ ନା, ଦେଖିପାରୁଥିବେ କେତେ ଆରାମ ସେ ଆମର ବାହାରି ଯାଉଛେ ପାପଡ଼। ଇନେ ଆପଣ ଦେଖିପାରୁଥିବେ, ବିଲକୁଲ ବି କ୍ରେକ୍ ନି ହେଇ, ବହୁତ ବଢ଼ିଆ ଭାବେ ସିଝିଛେ ଆମର ପାପଡ଼ ଆଉ ପୁରା ପରଫେକ୍ଟ ବି ବାହାରିଛେ। ଥରେ ଆପଣ ପ୍ଲେଟ୍‌ରେ ତେଲ ଦେଇଦେବେ, ତାକେ ଭଲ ଭାବେ ଘଷି ଦେଲା ପରେ ଆପଣ ଚାରିରୁ ପାଞ୍ଚଟା ପାପଡ଼ ଆପଣ ଏଥିରେ ବନେଇଦେବେ, ଆପଣକେ ତେଲର ବି ଦରକାର ନି ହୁଏ। ତ ଇନେ ଦେଖିପାରୁଥିବେ, ଗୋଟେ କଟନ କପଡ଼ାଟେ ନେଇଛେ ଆଉ ଫ୍ୟାନ୍ ତଲେ ହିଁ ରଖିଛେ, ମୁଇଁ ତାକେ ଖରାରେ ନି ଶୁଖେ। ଆଜି ପାପଡ଼ଟାକେ ମୁଇଁ ଆପଣକେ ଫ୍ୟାନ୍ ତଲେ ଶୁଖାବାର ବତାବି। ତ ଇନେ ଗୋଟେ କଟନ କପଡ଼ାଟେ ନେଇଯାଇଛେ, ତାର ଉପରେ ଆମେ ସବୁ ପାପଡ଼ଟାକେ ଦେଇଦେମା। ତ ଇନେ ମୁଇଁ ଗୋଟେ ପାପଡ଼ ଦେଇ ଦେଇଛେ, ଆପଣ ଦେଖିପାରୁଥିବେ, ମୁଇଁ ଘରେ ହିଁ ଦେଇଛେ। ଏବେ ଆଉ ଗୋଟେ ପାପଡ଼ଟା ବି ବନି ଯାଇଥିଲା, ମୁଇଁ ଆପଣକେ ଦେଖଉଛେ କାଢ଼ି କରି। ଇନେ ଦେଖିପାରୁଥିବେ, ପୁରା ବଢ଼ିଆ ପରଫେକ୍ଟ ଭାବେ ସିଝିଛେ। 1 ମିନିଟ୍ ଲାଗ୍ସି ସିଝବା ଲାଗି, ବହୁତ ବଢ଼ିଆ ଭାବେ ସିଝି ଯାଇସି ବି। ସାଙ୍ଗମାନେ, ଭିଡିଓ ଯଦି ଭଲ୍ ଲାଗୁଥିବା ବେଲେ ଭିଡିଓକେ ଜରୁର ଲାଇକ୍ କରବେ। ଆଉ ଆପଣ କେନୁ ଦେଖୁଛନ୍ ଯେ ମତେ କମେଣ୍ଟରେ ଜରୁର ବତାବେ, ତାକି ମୁଇଁ ବି ଜାନି ପାରବି ଆପଣ କେନ୍ ଗାଁରୁ ଦେଖୁଛନ୍ ଯେ। ଆଉ ଇନେ ଦେଖିପାରୁଥିବେ, ଆମର ସେକେଣ୍ଡ ପାପଡ଼ ବି ରେଡି ହେଇଯାଇଛେ। ଏବେ ମୁଇଁ ଇଟାକେ ବି ଶୁଖେଇଦେବି। ମୁଇଁ ଏବେ ଯାଏ ଫ୍ୟାନ୍‌କେ ଅନ୍ ନିହା କରେ, ଯେତେବେଲେ ମୁଇଁ ସବୁଟାକେ ଦେଇ ସାରବି, ତାର୍ ପରେ ମୁଇଁ ଫ୍ୟାନ୍‌ଟାକେ ଅନ୍ କରବି। ତ ଇନେ ଦେଖିପାରୁଥିବେ, ମୁଇଁ ଆଉ ଗୋଟେ ବସେଇ ଦେଇଥିଲି। ତ ଆପଣକେ ଦେଖଉଛେ, ଇନେ ଦେଖିପାରୁଥିବେ, ପୁରା ପରଫେକ୍ଟ ସାଇଜ ବି ହଉଛେ। ଆଉ ଇନେ ଯଦି ତଲର ପ୍ଲେଟଟା ଆପଣଙ୍କର ଯଦି ବଡ଼ ଥିବା, ଆଉ ଇ ଜାଗାରେ ଆପଣଙ୍କର ଦୁଇଟା ପ୍ଲେଟ ଯଦି ଆସୁଥିବା କି ତିନିଟା ପ୍ଲେଟ ଆସୁଥିବା, ତ ଆପଣ ଏକା ସାଙ୍ଗେ ବି ବନେଇ ପାରବେ। ଇନେ ମୋର ଗୋଟେ ପ୍ଲେଟ ଆସୁଥିଲା, ତ ସେଥିଲାଗି ମୁଇଁ ଗୋଟେ ଗୋଟେ କରି ଇନେ ବନଉଛେ। ତ ଇନେ ଦେଖିପାରୁଥିବେ, ମୁଇଁ ସବୁ ପାପଡ଼ ବନେଇକରି ରେଡି କରିଦେଇଛି ଆଉ ଭଲ ଭାବେ ଶୁଖେଇ ଦେଇଛି, ଆପଣ ଦେଖିପାରୁଥିବେ। ଏବେ ଇନେ ମୁଇଁ ଫ୍ୟାନ୍‌କେ ଦେଇ ସାରିଲିନ। ଫ୍ୟାନ୍‌ରେ ମୁଇଁ ଆଜି ପାପଡ଼ଟାକେ ଶୁଖାବି, ଆପଣ ଚାହିଁବେ ବେଲେ ଖରାରେ ବି ଶୁଖେଇ ପାରବେ, କିନ୍ତୁ ଯଦି ଆପଣ ଯେନ୍ ଜାଗାରେ ରହୁଛନ୍ ସେନେ ଯଦି ଖରା ନି ଆସବାର୍, ତ ଆପଣ ଫ୍ୟାନ୍‌ରେ ବି ବହୁତ ଆରାମସେ ଆପଣ ଶୁଖେଇ କରି ଆପଣ ପାପଡ଼କେ ରେଡି କରି ପାରବେ। ଇନେ ମୁଇଁ ଫ୍ୟାନ୍‌କେ ଅନ୍ କରିଦେଇଛେଁ, ଆଉ ଇନେ ମୋର୍ ପାପଡ଼ ଟୋଟାଲ ହେଇଥିଲା 33ଟା, ମାନେ 1.5 କପ୍ ଚାଉରେ 33ଟା ପାପଡ଼ ହେଇଛେ ମୋର୍। ଇନେ ପାପଡ଼କେ ମୁଇଁ ବଡ଼ ସାଇଜର ବନେଇଥିଲି କହିକରି 33ଟା ହେଇଛେ, ଯଦି ଛୋଟ ସାଇଜର ଆପଣ ବନାବେ ହେଲେ ସେଟା 40ରୁ 50ଟା ଖଣ୍ଡେ ହେଇଯିବା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଶୁଖେଇ ଦେଇଛେ। ଇନେ ମୁଇଁ ପାପଡ଼କେ ସକାଲେ ବନେଇଥିଲି, ତ ମତେ 2 ଦିନ ଲାଗିଯିବା। ଯଦି ଫ୍ୟାନ୍‌ରେ ଆପଣ ଶୁଖଉଛନ୍ ନା ପାପଡ଼କେ, ତ 2 ଦିନ ଲାଗିଯିସି, ଆଉ ଯଦି ଖରାରେ ଶୁଖଉଛନ୍, ତ ଗୋଟେ ଦିନରେ ଆପଣଙ୍କର ପାପଡ଼ ପୁରା ପରଫେକ୍ଟ ଭାବେ ଶୁଖିଯିବା। ଆଉ ପାପଡ଼କେ ଆପଣ ହର୍ 6ରୁ 7 ଘଣ୍ଟା ଭିତରେ ଆପଣ ତାକେ ପଲଟେଇ ଦଉଥିବେ, ତାକି ଦୁହି ପଟଟା ଭଲ ଭାବେ ଶୁଖବା। ଆଉ ଇନେ ଦେଖିପାରୁଥିବେ, ତାର ଆର ଦିନ ମୁଇଁ ଦେଖଉଛେ ଆପଣକେ, ଇଟା ଭଲ ଭାବେ ଶୁଖି ବି ଯାଇଛେ। ଏବେ ଆଉ ଗୋଟେ ଦିନ ଲାଗବା ଇଟାକେ ଭଲ ଭାବେ ଶୁଖବାର୍ ଲାଗି। ଇଟା ମୁଇଁ ଟିକେ ଉଲଟେଇ ଦେଇଥିଲି, ଉଲଟାଲା ପରେ ଇଟା ମୁଇଁ ଆପଣକେ ଦେଖଉଛେ। ଏବେ ଇନେ ମୁଇଁ ପାପଡ଼କେ 2 ଦିନ ପରେ ଦେଖଉଛେ। ଇନେ ଦେଖିପାରୁଥିବେ, ଆମର ପାପଡ଼ ଭଲ ଭାବେ ଶୁଖି ବି ଯାଇଛେ। ବିନା ଖରାରେ ଆପଣ ଦେଖିପାରୁଥିବେ, ଫ୍ୟାନ୍‌ରେ କେତେ ବଢ଼ିଆ କରି ଆମର ପାପଡ଼ ବି ଶୁଖି ଯାଇଛେ। ତ ଆପଣ ବି ଥରେ ଜରୁର ଟ୍ରାଏ କରବେ, ବହୁତ ବଢ଼ିଆ ଭାବେ ବନସି ପାପଡ଼ ବିନା ଖରାରେ ବି। ଇନେ ଆଉ ପାପଡ଼କେ ଆମକେ ଶୁଖାବାର ଲାଗି ନି ଲାଗେ, ଇଟା ପୁରା ପରଫେକ୍ଟ ଭାବେ ଶୁଖି ଯାଇଛେ। ପାପଡ଼କେ ବନାବାର ବହୁତ ଆସାନ ଏ, ବହୁତ କମ ଟାଇମରେ ପାପଡ଼ ତ ବନି ଯାଇସି, ଖାଲି ଶୁଖାବାରଟା ସେଟା ଲେଟ୍ ଲାଗ୍ସି। ଆପଣ ଇନେ ଦେଖିପାରୁଥିବେ, ପାପଡ଼ ଆମର ପୁରା ପରଫେକ୍ଟ ଶୁଖିଛେ। ଯଦି ଆପଣ ଇ ପାପଡ଼କେ ଷ୍ଟୋର କରବା ଲାଗି ବି ଚାହୁଁଛନ୍, ତ 6 ମାସ ଆରାମସେ ରହିଯିସି। 6 ମାସ ଆପଣ ରଖିକରି ଆପଣ ଇତାକେ ଖାଇ ପାରବେ। କିନ୍ତୁ ଇ ପାପଡ଼ ଏତେ ଟେଷ୍ଟି ବନିଥିସି ନା, 2 ଦିନେ ଆପଣଙ୍କର ସବୁ ପାପଡ଼ ସରିଯିବା, ଏତେ ସୁଆଦିଆ ଲାଗ୍ସି। ଆପଣ ମାର୍କେଟରୁ ବି କିଣବାର ଭୁଲି ଯିବେ, ଏତେ ବଢ଼ିଆ ବନସି। ଆପଣଙ୍କର ଘରେ ଯଦି ବନାବେ ପାପଡ଼ ନା, ବହୁତ ପୁରା ପରଫେକ୍ଟ ବନସି। ତ ଆପଣ ବି ଇ ଖରା ମାସେ ଆପଣ ପାପଡ଼କେ ବନେଇ କରି ଖାଉନ୍। ତ ଆପଣକେ ମୁଇଁ ଗୋଟେ ଛାନି କରି ବି ଦେଖଉଛେଁ। ଇନେ ଦେଖିପାରୁଥିବେ, ତେଲରେ ଦେଲା ମାତ୍ରେ ହିଁ ଆମର ପାପଡ଼ ଦୁଇ ଗୁଣା ବଢ଼ି ଯାଉଛି। ଆଉ କେତେ ପତଲା ହେଇଛେ ଯେ ଆପଣ ଦେଖିପାରୁଥିବେ, ଆମର ପାପଡ଼ ବିଲକୁଲ ବି କ୍ରେକ୍ ବି ନି ହେଇ ଆଉ ପୁରା ପରଫେକ୍ଟ ଗୋଟା ଗୋଟା ହେଇକରି ବାହାରୁଛି। ଇନେ ଆପଣକେ ମୁଇଁ ଆଉ ଗୋଟେ ଦେଖଉଛେଁ। ଇନେ ପାପଡ଼ ପତଲା ତ ହେଇଛେ, କିନ୍ତୁ କେନ୍ସିଟା କ୍ରେକ୍ ନି ହେବାର ଆପଣ ଦେଖିପାରୁଥିବେ। ତ ମୁଇଁ ଯେନ୍ତା ଆପଣକେ ବତାଲି ଭିଡିଓରେ, ପୁରା ପରଫେକ୍ଟ ମାପରେ ମୁଇଁ ଆପଣକେ ବତେଇଛେଁ। ଯେତ୍କି ଆପଣ ଚାଉଲ ନେଇଥିବେ ନା, ସେତ୍କି ଆପଣ ପାଣି ଦେଇକରି ଗୁଲବେ ଆଉ ବେଟରର କନସିଷ୍ଟେନ୍ସିକେ ଆପଣ ବାଲାନ୍ସ କରି କରି ରଖବେ, ତ ପୁରା ପରଫେକ୍ଟ ବନବା ଆପଣଙ୍କର ବି ପାପଡ଼। ଆଉ ଇନେ ଆପଣ ଦେଖିପାରୁଥିବେ, ଯେତ୍କି ବି ମୁଇଁ ପାପଡ଼ ଛାନୁଛେଁ, ସେଟା ଦୁଇ ଗୁଣା ହେଇକରି ବାହାରୁଛି। ଇନେ କେତେ କ୍ରିସ୍ପି ହେଇଛେ, ଆପଣ ଦେଖବାରେ ବି ଜାଣି ପାରୁଥିବେ। ଯେତେବେଲେ ବି ଆପଣ ପାପଡ଼କେ ଛାନବେ, ତେଲକେ ଆପଣ ଭଲ ଭାବେ ଗରମ ହେବା ଲାଗି ଦେବେ। ଗରମ ହେଲା ପରେ ଆପଣ ପାପଡ଼କେ ଛାନବେ, ବହୁତ ବଢ଼ିଆ ଭାବେ ଫୁଲବା। ତ ଆଜିର ଭିଡିଓ ମୋର ସରି ଯାଇଛେ। ଆଶା କରୁଛେ ଆଜିର ଭିଡିଓ ଆପଣକେ ଭଲ ଲାଗିଥିବା। ଭିଡିଓ ଯଦି ଭଲ ଲାଗିଥିବା, ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। ତ ଆଜି ରହିଲି, ଫେର ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.